ବନି ଲୋ। ଓ, ଓ। ସତେ ଯଦି କୃଷ୍ଣଚନ୍ଦ୍ର ଆସିଛନ୍, ହଏ ଲୋ। ଆମେ କଥାଟେ ପଚରାମା, କହିପାରବେ କାଁ ଯେ ପଚରା ତ ଲୋ ବନି। ଯେ ବାବୁ ଗୋ। ହଁ, ହଁ। ମୋର୍ ବହୁ କଥାଟେ ପଚରାମି ବୋଲୁଛନ୍। ଆଗୋ। କହି ପାରବ ବୋଇଲେ କିନି, ତମକୁ ଘରକେ ଢୁକେଇକି ଦହି ମୁହି ଖୁଆମି। ଟିକେ ଶୁନ ତ। ହଁ। ଗୁଟେ ନାଇଁ, ଯୁଡ଼େ ନାଇଁ, ତିନଟା ନାଇଁ, ଚାରଟା ନାଇଁ, ଏ ମା, ଅଗଣ୍ଡି ଅଚିନ୍ତା ଛାଡ଼। ଯେ ନା ଲୋ ବହୁ। ଓ କଲି। ଏ ପୁରା ଯାହା ପାରୁଛ ତାହା ପରେ ଛାଡ଼ ଲୋ। ହେନ୍ତା କା? ହଁ, ହଁ। ଏ ଧନ ମାଲି ରେ, ସୁନା ଥାଲି ରେ। ଏ ଧନ ମାଲି ରେ, ସୁନା ଥାଲି ରେ। ଏ ଧନ ମାଲି ରେ, ସୁନା ଥାଲି ରେ। ଏ ଧନ ମାଲି ରେ, ସୁନା ଥାଲି ରେ, ମତେ କଥା ପଦେ କହିଦେବ କାଏଁ ଧନ? ମତେ କଥା ପଦେ କହିଦେବ କାଏଁ ଧନ? ବାବୁ ଗୋ। ମାଇ ଗୋ। କାନକେ ଡେରିକି ଶୁନ ଗୋ ପିଲା। କେତେ ବେଲୁ ଡେରିଛେଁ। ଏ ଧନ ମାଲି ରେ, ସୁନା ଥାଲି ରେ। ଏ ଧନ ମାଲି ରେ, ସୁନା ଥାଲି ରେ। ଏ ଧନ ମାଲି ରେ, ସୁନା ଥାଲି ରେ। ଧନ ମାଲି ରେ, ସୁନା ଥାଲି ରେ, ମତେ କଥା ପଦେ କହିଦେବ କାଏଁ ଧନ? ମତେ କଥା ପଦେ କହିଦେବ କାଏଁ ଧନ, କାଏଁ ଧନ? ମତେ କଥା ପଦେ କହିଦେବ କାଏଁ ଧନ? ମତେ କଥା ପଦେ କହିଦେବ କାଏଁ ଧନ? ଏ ନାଇଁ କରି ଗୁପତ ମତେ କହ ସତ ସତ, ନାଇଁ କରି ଗୁପତ ମତେ କହ ସତ ସତ, କାନ ଡେରି ଶୁନୁଥିବି ନା। ମତେ କଥା ପଦେ କହିଦେବ କାଏଁ ଧନ? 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 ବାବୁ ଓ। ମାଇ ଗୋ। ଇନ୍ଦ୍ର ରାଜା ତତେ ବିବାଦ କଲା ଗୋ ନାଇଁ ସହେଲା। ଭରସା କରାଇ ଏ ଗୋପପୁରକେ ବସାଇ ଦେବି ବଏଲା। ଇନ୍ଦ୍ର ରାଜା ତତେ ବିବାଦ କଲା ଗୋ ନାଇଁ ସହେଲା। ଭରସା କରାଇ ଏ ଗୋପପୁରକେ ବସାଇ ଦେବି ବଏଲା। ଏ ହାତ ଟେକି ଧରିଥିଲ ଗିରି ଗୋବର୍ଦ୍ଧନ, ଗିରି ଟେକି ରଖିଥିଲ ଇ ଗୋପ ଭୁବନ। ହାତ ଟେକି ଧରିଥିଲ ଗିରି ଗୋବର୍ଦ୍ଧନ, ଗିରି ଟେକି ରଖିଥିଲ ଇ ଗୋପ ଭୁବନ। ଆର୍ ପଦେ ମୋର୍ କଥାଟେ ଶୁନ। ମତେ କଥା ପଦେ କହିଦେବ କାଏଁ ଧନ? ମତେ କଥା ପଦେ କହିଦେବ କାଏଁ ଧନ? ଏ ଧନ ମାଲି ରେ, ସୁନା ଥାଲି ରେ। ଏ ଧନ ମାଲି ରେ, ସୁନା ଥାଲି ରେ। ଏ ଧନ ମାଲି ରେ, ସୁନା ଥାଲି ରେ। ଏ ଧନ ମାଲି ରେ, ସୁନା ଥାଲି ରେ, ମତେ କଥା ପଦେ କହିଦେବ କାଏଁ ଧନ? ମତେ କଥା ପଦେ କହିଦେବ କାଏଁ ଧନ? ନନି ଲୋ, ଆର୍ କାଣା ହେଇଛେ ଜାନିଛ ଲୋ ବନି? ବାବୁ ଘରକୁ ଆମେ କାଇଁ ପ୍ରଶ୍ନ କର୍ମା ଜାନିଛ? ହୋ ବନି ଲୋ, ଦେଖ ତ ଲୋ ବନି, ସାତ ଦିନ ସାତ ରାତ ବରଷା ହେଲା ଗୋ ନନ୍ଦର ବଲା। ହେତେ ଏତେ ପାଏନ୍ କେନାରେ ଗଲା ଯେ ଯମୁନା ବଢ଼ି ନାଇଁ ହେଲା। ଏ ଗୋ ପିଲା, ଗୋପପୁର ବିନେ ବୁଲିଲା। ସାତ ଦିନ ସାତ ରାତ ବରଷା ହେଲା ନନ୍ଦର ବଲା। ହେତେ ଏତେ ପାଏନ୍ କେନାରେ ଗଲା ଯେ। ମତେ କଥା ପଦେ କହିଦେବ କାଏଁ ଧନ, ମତେ କଥା ପଦେ କହିଦେବ କାଏଁ ଧନ। ଏ ଧନ ମାଲି ରେ ସୁନା ଥାଲି ରେ, ଧନ ମାଲି ରେ ସୁନା ଥାଲି ରେ, ଧନ ମାଲି ରେ ସୁନା ଥାଲି ରେ, ମତେ କଥା ପଦେ କହିଦେବ କାଏଁ ଧନ, ମତେ କଥା ପଦେ କହିଦେବ କାଏଁ ଧନ, ମତେ କଥା ପଦେ କହିଦେବ କାଏଁ ଧନ, ମତେ କଥା ପଦେ କହିଦେବ। ବାବୁ ଗୋ। ମାଇ ଗୋ। ଏ କଥା ଟିକେ ଯଦି ବୁଝେଇ କହବ ଗୋ ପିଲା, ମୁଇଁ ସତେ ବିଶ୍ୱାସ କରମି ତମେ ମୋର୍ ନିଜର ଭଞ୍ଜା ଆସିଛ ଗୋ ବାବୁ। ବାବୁରେ, ମାଇ ଘରକର ପ୍ରଶ୍ନ ବୁଝି ପାରିଲୁ? କାଣା କାଣା ବୋଇଲ ମୁଇଁ ନାଇଁ ବୁଝି ପାରନି। ଯେ 7 ଦିନ 7 ରାତ ଇନ୍ଦ୍ର ରାଜା ବର୍ଷା କଲେ, ଇନ୍ଦ୍ର ଏବଂ କୃଷ୍ଣଙ୍କର ଯେତେବେଳେ ବିବାଦ ହେଲା, ଇନ୍ଦ୍ର ବୋଇଲେ କୃଷ୍ଣକେ, 7 ଦିନ 7 ରାତ ବର୍ଷା କରାମି ଆର୍ ତୋର ଗୋପପୁରକେ ହୁଲେଇ ଦେମି ବୋଇଲେ। ତ ସେଇ ସମୟରେ 7 ଦିନ 7 ରାତ ବର୍ଷା ହେଲା, ହେଲେ ଗୋପପୁର ବି ନାଇଁ ହୁଲିଲା କି ଯମୁନା ନଦୀ ବି ବଢ଼ି ନାଇଁ ହେଲା। ତ ସେ ପାନିଟା କେନ୍ ଆଡ଼େ ଗଲା ବୋଲଛୁ? ଆଜି କାଲି ଘଡ଼େ କି ଛନେ କି ଦିନେ ବର୍ଷି ଦେଲେ ନଦୀ ନାଲ ପୁରି ଯାଉଛେ, ଗାଁ ଗଣ୍ଡା ଭାସି ଯାଉଛେ, ଜୀବଜନ୍ତୁ ମାନେ ମରି ଯାଉଛନ୍। ହେଲେ ସେତେବେଳେ ଦ୍ୱାପର ଯୁଗରେ 7 ଦିନ ଆର୍ 7 ରାତ ବର୍ଷା ହେଲା। ମୁଷଳ ଧାରାରେ ବର୍ଷା। ମୁଷଳ ଧାରାରେ ଚାରି ମେଘ ବର୍ଷିଲେ। ତ ମୁଷଳ ଧାରାରେ ମେଘ ବର୍ଷିକିରି 7 ଦିନ 7 ରାତ ସେ ଜଳ ଯେତେ କେନ୍ ଆଡ଼େ ଗଲା ଯେ ଯମୁନା ନଦୀ ବଢ଼ି ନାଇଁ ହେଲା ଆର୍ ଗୋପପୁର ବି ନାଇଁ ହୁଲିଲା? ହେଟା ମୁଇଁ ଜାନିଛେଁ। ଜାନିଛୁ ବୋଇଲେ କହିଦେ। ଆ, କହେମି ଆ ତତେ ଆ। ସେ ବାବୁ ତାକେ କହିଲେ ବି ତତେ ବୁଝାମି। କହ। ହେ ପାଏନ୍ କାହିଁ ଗଲା ତି ନି ଜାନବାର୍? ନାଇଁ ଗୋ ପିଲା। ଏ ମା, ଇଆଡ଼େ ତ ଜାନୁଛୁ ଜଙ୍ଗଲିଆ ଏରିଆ। ହଁ, ହଁ। ଏପଟ 12-13ଟା ହେଇଥିଲେ ସବ୍ ପିଇ ଦେଇଛନ୍। ସତେ କାଁ? ହେଥିର୍ ଲାଗି ଶୁଖି ଯାଇଛେ। ମା, ହାତର ମୁଡ଼ ଖାଏ ମା। କୁଆ ଗୋ, ମୋର୍ ମୁଡ଼ ନାଇଁ ଖ। ବାବୁରେ, ହେନ୍ତା ନାଇଁ ରେ ଭକୁଆ। ମାଇ ଘରକୁ ଆମେ ଶାସ୍ତ୍ର ମତରେ ବୁଝେଇ ଦେମା। ହଁ, ହଁ, ହଁ। ହେଲେ କବାଟ ଖୁଲବେ କି ନାଇଁ ଯେ ପଚରା। ଆଗ କହି ସାର ତ। ବା, ଇ ତୋର ମା, ମାଉସୀ କି ମା, ଇଏ ବଡ଼ା ମଲମଲ ହଉଛି ହୋ। ହେନ୍ତା କାଏଁ? ତାକେ ମାଡ଼। ତାହେଲେ ମନ ଦେଇକିରି ଶୁନ। ହଁ। ଶୁନୁଛୁଁ ଗୋ ବାବୁ। ଆରେ ଗଜ ଗମନି ମୋରେ ଗେହ୍ଲେଇ ରାନୀ ରେ। ଆରେ ଗଜ ଗମନି ମୋରେ ଗେହ୍ଲେଇ ରାନୀ, ମତେ କରିଦେ ଘାତ ରଜା। ଆରେ ମତେ କରିଦେ ଘାତ ରଜା। ହେ ତୋର କହଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। କେନ୍ତା ଗୋ, ଛାତିର କଲଜା ପରେ ଦେଖ ତ କଥା। ହଁ, ହଁ। ବାବୁରେ, ଆରେ ଗଜ ଗମନି ମୋର ଗେହ୍ଲେଇ ରାନୀ ରେ। ଗଜ ଗମନି ମୋର ଗେହ୍ଲେଇ ରାନୀ, ମତେ କରିଦେ ଘାତ ରଜା। ହେ ତୋର କହଲି, ହେ ତୋର କହଲି, ହେ ତୋର ନିହାଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। ହେ ତୋର କହଲି, ହେ ତୋର ନିହାଲି, ହେ ତୋର କହଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। ମାଇ ଗୋ। ବାବୁ। ହେ ଗୋ। ମନ କାନ ଦେଇଥ। ହଁ ଗୋ ବାବୁ। ଆଗୋ 7 ରାତି 7 ଦିନ ଗୋ, ବର୍ଷିଲା ଇନ୍ଦ୍ର ରାଜନ ମାଇ, ବର୍ଷିଲା ଇନ୍ଦ୍ର ରାଜନ ଗୋ, ବର୍ଷିଲା ଇନ୍ଦ୍ର ରାଜନ। 7 ରାତି 7 ଦିନ ଗୋ, ବର୍ଷିଲା। ଇନ୍ଦ୍ର ରାଜନ ମାଇ, ବର୍ଷିଲା ଇନ୍ଦ୍ର ରାଜନ ଗୋ, ବର୍ଷିଲା ଇନ୍ଦ୍ର ରାଜନ। ଆଗୋ ସେହି ଜଳ ଯେତେ ଗୋ ମାଇ ଗୋ ଯେଉଁ ଆଡ଼େ ଗଲା। ଆରେ ସେହି ଜଳ ଯେତେ ଗୋ ମାଇ ଗୋ ଯେଉଁ ଆଡ଼େ ଗଲା। ଏ ସେ ଜଲର କଥା କହେଲେ ଲାଗବା ମଜା ଗୋ। ଏଥର କହଲି, ଏଥର ନିଆଲି, ଏଥର କହଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। ଗଜ ଗମନି ମୋର ଗେହ୍ଲେଇ ରାନୀ ରେ। ଗଜ ଗମନି ମୋର ଗେହ୍ଲେଇ ରାନୀ, ମତେ କରିଦେ ଘାତ ରଜା। ଆରେ ମତେ କରିଦେ ଘାତ ରଜା। ଏଥର କହଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। ଏଥର କହଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। ମାଇ ଗୋ। ବାବୁ ଗୋ। ଆଗୋ ତ୍ରେତୟା ଯୁଗର ଗିର ଗୋ, ସେ ଅଗସ୍ତି ମୁନିବର ମାଇ, ସେ ଅଗସ୍ତି ମୁନିବର ଗୋ, ସେ ଅଗସ୍ତି ମୁନିବର। ତ୍ରେତୟା ଯୁଗର ଗିର ଗୋ, ସେ ଅଗସ୍ତି ମୁନିବର ମାଇ, ସେ ଅଗସ୍ତି ମୁନିବର ଗୋ, ସେ ଅଗସ୍ତି ମୁନିବର। ଆଗୋ ଏକବିଂଶ ଦିନ ଯାକେ ଗୋ ମାଇ ସେ ଅନ୍ନ ଖାଉଥିଲା। ମାଇ ଗୋ। ବାବୁ ଗୋ। ତ୍ରେତୟା ଯୁଗରେ ଅଗସ୍ତି ମୁନି, ଅଗସ୍ତି ମହର୍ଷି, ଅଗସ୍ତି ମୁନି ଏକବିଂଶ ଦିନ ଯାକେ ସେ ଅନ୍ନ ଖାଉଥିଲା। ଆଗୋ ବାବୁ। ବୋଲେ 21 ଦିନ ତକ ବସିଥା ଆର୍ ଖାଉଥା। ତ୍ରେତୟା ଯୁଗରେ ଅଗସ୍ତି ମୁନି 21 ଦିନ ତକ ଅନ୍ନ ବସିକିରି ଖାଉଥିଲା। ସେଟା କିଏ ଦେଉଥିଲା ଯେ ଖାଇଥିଲା ଜାନିଛ? କିଏ ଗୋ ବାବୁ? ହେଁ? 21 ଦିନ ତକ ବସିଛେ ବସଲା ଠାନେ ଆର୍ ଖାଇ ଚାଲିଛେ। ହେଲେ 21 ଦିନ ତକ ଖାଇବାକେ କିଏ ଦଉଛେ? ଏ ସେଟା ସୀତା ଦେଇଥିଲେ, ଲାଗଲା ମଜା ଗୋ। ଏ ସେଟା ସୀତା ଦେଇଥିଲେ, ଲାଗଲା ମଜା ଗୋ। ଏଥର କହଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। ଏଥର କହଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। ମାଇ ଗୋ। ବାବୁ ଗୋ। ଯେତେବେଳେ ଅଗସ୍ତି ମହର୍ଷି 21 ଦିନ ତକ ଅନ୍ନ ଖାଉଛେ, ସୀତା ଦେଇ ଚାଲିଛନ୍। 21 ଦିନ ଖାଇ ସାରିଲା ପରେ ଅଗସ୍ତି ମୁନି ପାଣି ମାଗଲେ ସୀତାକେ। ମା ଗୋ ସୀତା, 21 ଦିନ ତକ ଖାଇଲିନ, ମତେ ଶୋଷ ଲାଗୁଛେ, ପାଣି ଟିକେ ଦେ ମା ବୋଇଲେ। ହଁ। ତ ସେହି ସମୟରେ ସୀତା ଦେବୀ କାଣା ଭାବଲେ? କାଁ ବୋଇଲେ? ଇଟାକେ ମୁଇଁ ଖାଇବାକେ ଦେଲି ଯେ 21 ଦିନ ତକ ଖାଇ ଚାଲିଛେ, ପାନି ଫେର୍ ଯଦି ଦେମି ବୋଇଲେ କେତେ ପାନି ନାଇଁ ପିଇବା? ହଏ। ମୁଇଁ ତାକେ ପାନି ଦେଇ ନାଇଁ ପାରେ ବୋଇଲେ। ହଁ। ଆର୍ କାଁ ବୋଇଲେ ଜାନିଛୁ? କାଁ ବୋଇଲେ? ହେ ଅଗସ୍ତି ମହର୍ଷି, ହଁ। ଦ୍ୱାପର ଯୁଗରେ ଇନ୍ଦ୍ର ଏବଂ କୃଷ୍ଣଙ୍କର ବିବାଦ ହେବା। ଆର୍ ଇନ୍ଦ୍ର 7 ଦିନ 7 ରାତ ବର୍ଷା କରବେ, ହଁ। ସେ ବର୍ଷା ଜଳ ଯଦି ତୁମେ ପିଇବ ବୋଲିକିରି ଅଭିଶାପ ଦେଲେ। ଆଚ୍ଛା, ଆଚ୍ଛା, ଆଚ୍ଛା। କାହାକେ? ଅଗସ୍ତି ମୁନିକେ। ଅଗସ୍ତି ମୁନିକେ। ଆଗୋ 7 ରାତି 7 ଦିନ ଗୋ, ବର୍ଷିବ ଇନ୍ଦ୍ର ରାଜନ କାଏ, ବର୍ଷିବ ଇନ୍ଦ୍ର ରାଜନ ଗୋ, ବର୍ଷିବ ଇନ୍ଦ୍ର ରାଜନ। 7 ରାତି 7 ଦିନ ଗୋ, ବର୍ଷିବ ଇନ୍ଦ୍ର ରାଜନ ମାଇ, ବର୍ଷିବ ଇନ୍ଦ୍ର ରାଜନ ମାଇ, ବର୍ଷିବ ଇନ୍ଦ୍ର ରାଜନ। ଆରେ ସେହି ଜଳ ପିଇବ। ଆରେ ସେହି ଜଳ ଯେତେ ଗୋ ତୁମ୍ଭେ ଯେ ପିଇବ। ଅଗସ୍ତ୍ୟ ମୁନିକେ ସୀତା ଦେବୀ କହେଲେ, ସେ 7 ଦିନ 7 ରାତର ଜଳ ଯେତେ ତୁମେ ପିଇବ ବଏଲେ, ଆର୍ ସେ ଜଲକେ ପିଇଲେ କେନ୍ତା ଲାଗବା ବଏଲେ ଜାନିଛୁ? ସେ ଜଳକେ ପିଇଲେ ଲାଗବା ମଜା ଗୋ। ଏଥର କହଲି କଥା ଲାଗେ ସୁରୁତା ରେ ତୁଇ ମୋର ଛାତିର କଲଜା। ଏଥର କହଲି କଥା ଲାଗେ ସୁରୁତା ରେ ତୁଇ ମୋର ଛାତିର କଲଜା। ମାଇ ଗୋ। ବାବୁ ଗୋ। ତେଣୁ କରି ସେହି ଅଗସ୍ତ୍ୟ ମୁନି ସେହି ଜଳ ଯେତେ ସବୁ ପିଇଲେ। ବାବୁରେ, ଆର ଅଗସ୍ତ୍ୟ ସବୁ ପିଇଲେ ଗୋ, ଯମୁନା ବଢ଼ି ନାଇଁ ହେଲେ ତେଣୁ ଗୋପପୁର ନାଇଁ ଉହୁଲିଲେ ତେଣୁ ଯମୁନା ବଢ଼ି ନାଇଁ ହେଲେ ମାଇ ଗୋପପୁର ନାଇଁ ଉହୁଲିଲେ। ଅଗସ୍ତ୍ୟ ସବୁ ପିଇଲେ ଗୋ, ଯମୁନା ବଢ଼ି ନାଇଁ ହେଲେ ତେଣୁ ଗୋପପୁର ନାଇଁ ଉହୁଲିଲେ, ଯମୁନା ବଢ଼ି ନାଇଁ ହେଲେ। ମାଇ ଗୋ! ବାବୁ ଗୋ! ଏଟା କେନେ ଅଛେ ଜାନିଛ? ଆଗୋ ଦାଣ୍ଡେ ରାମାୟଣେ ଗୋ, ମାଇ ଗୋ ପ୍ରମାଣର। ଆରେ ଦାଣ୍ଡେ ରାମାୟଣେ ଗୋ, ମାଇ ମୋର ପ୍ରମାଣ ରହିଛି। ଏଟା କିଏ ଲେଖିଛେ ଜାନିଛ? କିଏ ଲେଖିଛେ ବୋଲେ? ଏଇଟା ଲେଖିଛେ ବିପିନ ଅଖିଳର ଦାଦା ଗୋ। ଆଏ କହନ। ଏଇଟା ଲେଖିଛେ ବିପିନ ଅଖିଳର ଦାଦା ଗୋ। ଏଥର କହଲି, ଏଥର କହଲି, ଏଥର କହଲି କଥା ଲାଗେ ସୁରୁତା ରେ ତୁଇ ମୋର ଛାତିର କଲଜା। ଗଜଗମନି ମୋର ଗେଲେଇ ରାନୀ ରେ। ଗଜଗମନି ମୋର ଗେଲେଇ ରାନୀ ମତେ କରିଦେ କାଟ ରଜା। ଏଥର କହଲି କଥା ଲାଗେ ସୁରୁତା ରେ ତୁଇ ମୋର ଛାତିର କଲଜା। ଏଥର କହଲି କଥା ଲାଗେ ସୁରୁତା ରେ ତୁଇ ମୋର ଛାତିର କଲଜା। ମାଇ ଗୋ, ବାବୁ। ତୁମର ପ୍ରଶ୍ନର ଉତ୍ତର ହେଲା କି ନାଇଁ ଧନ? ହେବାରଟା ହେଲା ଯେ ଗୋ।